ଆଜି ମୁଇଁ ଅଛେଁ ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର କୋମନା ବ୍ଲକ, ତରବୋଡ଼ ପାଖେ ଗୁଟେ ଭୋରମୁଣ୍ଡା ଗାଁ ଅଛେ। ଭାଇ ଜଣେ ଅଭିଜ୍ଞ ଚାଷୀ ଅଛନ୍, ସେ ପାଖାପାଖି କେତେ ବର୍ଷରୁ କରୁଛନ୍, ତାଙ୍କଠୁ ଏକା ପଚରି କରି ବୁଝମା। 10 ବର୍ଷ ପାଖାପାଖି। 10 ବର୍ଷ ପାଖାପାଖି ହେଲାନ ଆପଣ କରୁଛନ୍। ତ ଇଟା କେତେଟା ବେଡ୍ ପକେଇଛନ୍ ବର୍ତ୍ତମାନ? ଇଟା 220ଟା ଅଛେ ପାଖାପାଖି। 220ଟା। ତ 12 ମାସ ଆପଣ ଛତୁ ଚାଷ କରୁଛନ୍? ହଁ, ତିଙ୍ଗରି 4 ମାସ, ବାକି ଟାଇମ୍ ପାଲ ଛତୁ। ହଁ, ଠିକ୍ ଅଛେ। ତ ହାରାହାରି ଆପଣ କେତେ ଇନକମ୍ କରି ପାରୁଥିବେ, ତା ମାନେ ମାସକେ? ମାସକେ ପାଖାପାଖି 15,000 ଲଗଭଗ, ଲେବର ଲୁବରା କାଟି କରି। ଲେବର ଲୁବରା କାଟି କରି ମାସକେ 15,000। ଭାଇ, ଇନଭେଷ୍ଟ କେତେ କରୁଛନ୍ ଆପଣ? ଇନଭେଷ୍ଟ ଇନେ 7-8 ହଜାର ପାଖାପାଖି ଲାଗ୍ସି। 7-8 ହଜାର ପାଖାପାଖି ଇନଭେଷ୍ଟ କରି କରି ଇନକମ୍ଟା ହିଁ 15,000। 15,000 କରୁଛନ୍। ତ ଇଟା ବର୍ତ୍ତମାନ ବାହାରୁଛେ ଆପଣଙ୍କର, ତ ଆଜି କେତେ କେଜି ବାହାରିଛେ? ଆଜି 15-16 କେଜି ହେବା। ଆଜି ଚାରିଟା ବେଡ୍‌ର ପାଖାପାଖି, ଚାରିଟା ବେଡ୍‌ର 15 କେଜି। 3 ଦିନ ତୁଲା ହେଲା ନା। ଆଚ୍ଛା, ବେଲେ ଚାର୍ ଲାଇନ୍‌ର? ହଁ, ହଁ। ଚାର୍ ଲାଇନ୍‌ର 15 କେଜି ବାହାରିଛେ। ହଁ, ହଁ। 3 ଦିନ ତୁଲା ହେଲାନ, ତାମାନେ ଏନ୍ତା ଲଗାତାର ଚାଲିଛେ? ଲଗାତାର ଚାଲିଛେ, 7-8 ଦିନ ବାହାରବା। 7-8 ଦିନ ଆଉ ବାହାରବା ତାର। ଆଉ ଇଟା ମାର୍କେଟିଂ ସମସ୍ୟା କିଛି ଅଛେ ନା? କିଛି ନାଇଁ, ନୂଆପଡ଼ା ସାମ୍ନା ଅଛେ 20 କିଲୋମିଟର ଭିତରେ। 20 କିଲୋମିଟର ଭିତରେ। ଆମର ହେନେ ନେଇକରି ଛାଡ଼ି ଦେସୁଁ। ଛାଡ଼ି ଦଉଛନ୍, ଆଚ୍ଛା। ତ ଇଟା ତାମାନେ କେନ୍ତା କରି ପ୍ୟାକିଂ କରୁଛନ୍ ଇଟା? ଇଟା ଅଧା କେଜି ହିସାବରେ ପ୍ୟାକିଂ ହେସି। ଅଧା କେଜି ହିସାବରେ ପ୍ୟାକିଂ ହେସି। ଆଉ କେଜି କେତେ ଟଙ୍କା ଚାଲିଛେ? ଏବେ 300 ଟଙ୍କା ଯାଉଛେ ଇଟା। 300 ଟଙ୍କା କେଜି ଯାଉଛେ। ହଁ। ଆଚ୍ଛା, ଠିକ୍ ଅଛେ। ତ ଆପଣକେ ମୁଇଁ ପଚରାବା ଚାହେଁ, ମଞ୍ଜି ଇଟା ଆପଣ ଯେନ୍ ଆନୁଛନ୍, ଆମର ଇନ ଟିକେ ସମସ୍ୟା ଅଛି ନୂଆପଡ଼ାରେ ଯେହେତୁ। ହଁ, ନାଇଁ ମିଲି ପାରବା, ବାହାରୁ ଆଏସି। ବାହାରୁ ଆନୁଛନ୍ ନି କେଁ? ତ ସେଟା ବାହାରୁ ଟ୍ରାନ୍ସପୋର୍ଟିଂ କରି କରି କେତେ ଟଙ୍କା ପଡ଼ି ଯାଉଥିବା ମଞ୍ଜିଟା? 2000 ପାଖାପାଖି ପଡ଼ି ଯାଉଛି ପର ବସ୍ତା। ପର ବସ୍ତା। ହଁ। 2000 ପାଖାପାଖି ପଡୁଛି। କେତେ ବୋତଲ ଥିବା ହେ ଭିତରେ? 80ଟା ପାଖାପାଖି ଥିସି। ଆଚ୍ଛା, ତ ଆମର ନୂଆପଡ଼ାରେ ସମସ୍ୟା ଅଛି ମଞ୍ଜିର, ତ ଆପଣକେ କହବାକେ ଚାହିଁବି କି, ଯଦି କିଏ ଭାଇ ଚାହବା ଚାଷ କରବା ଲାଗି, ତ ତାଙ୍କର ଲାଗି ମଗେଇ ଦେଇ ପାରବେ? ହଁ, ମଞ୍ଜି ଯୋଗାଯୋଗ ନେଇ ପାରବେ ଆମର ପାଖରେ। ଆଚ୍ଛା, ମଞ୍ଜି ପ୍ଲସ୍ ଟ୍ରେନିଂ ବି ନେଇ ପାରବେ। ଆଚ୍ଛା, ଟ୍ରେନିଂ ବି ନେଇ ପାରବେ। ଆଚ୍ଛା, ଯେହେତୁ 10 ବର୍ଷର ଏକ୍ସପିରିଏନ୍ସ ଅଛନ୍, ତ ଟ୍ରେନିଂ ବି ଦେଇ ପାରବେ। ତ ମୁଇଁ ଆପଣକେ କହବାକେ ଚାହିଁବି କି ଆପଣ ମୋବାଇଲ ନମ୍ବର ଟିକେ ଦେଇ ଦେଇଥିବେ ଭିଉଅର୍ସକେ, କାଏଁ ଯେ କି ଯଦି ଛତୁ ଲାଗଲା କି ମଞ୍ଜି ଲାଗବା, ସେମାନେ କଲ୍ କରବେ ଆପଣକେ। ମୋର ମୋବାଇଲ ନମ୍ବର ହେଲା 9861648210। ନାଁ ହଉଛେ କମଲ ସିଂ ମାଝୀ, ଗ୍ରାମ ଭରୁଆମୁଣ୍ଡା। ଭରୁଆମୁଣ୍ଡା। କୋମନା ବ୍ଲକ, ଜିଲ୍ଲା ନୂଆପଡ଼ା। ଜିଲ୍ଲା ନୂଆପଡ଼ା। ଠିକ୍ ଅଛେ। ତ ବର୍ତ୍ତମାନ ଏବେ ଆପଣ ଏଇଟା ନେଇକରି ଯିବେ ସେଲ୍ କରବା ଲାଗି, ନାଇଁ କେଁ? ଏବେ ନୂଆପଡ଼ା ବାହାରବି ପ୍ୟାକିଂ କରିକି। ଆଚ୍ଛା। ତ ଆପଣ ତାର ସାଙ୍ଗେ ସାଙ୍ଗେ ମୁଇଁ ଦେଖୁଛେ ବତକ ଚାଷ ବି କରିଛନ୍। ହଁ, ବତକ, କୁକୁଡ଼ା। କୁକୁଡ଼ା ବି ଅଛି। ହଁ, ମାଛ। ଆଚ୍ଛା। ପନିପରିବା। ପନିପରିବା ସବୁ ଅଛି। ଫଲ ବଗିଚା ବି ଅଛି। ବୋଇଲେ ଇଣ୍ଟିଗ୍ରେଟେଡ୍ ମଡେଲ ଅଛି କହ। ହଁ। ତ ହଂସ ଦେଖୁଛେ ବହୁତ ଗୁରା ଅଛନ୍, ତ କେତେ ପିସ୍ ଅଛି? ଏବେ 60-70ଟା ଖଣ୍ଡେ ଅଛି। 60-70ଟା ଖଣ୍ଡେ ଅଛି। ଆଚ୍ଛା, ତ ସେଟା ବି ସେଲ୍ କରୁଛନ୍ ନାଇଁ କେଁ? ହଁ, ହଁ। ସେଟା ବି କେଜି 300, 350 ଏମିତି ଯାଉଛି। ଆଚ୍ଛା। ମୁଇଁ ଆପଣଙ୍କୁ ପଚରାବାକେ ଚାହିଁମି ଯେ ଯଦି ଛତୁ ଚାଷ କରସନ୍, ତାକର ମେନ୍ ସମସ୍ୟା ଥିସି କି ଛତୁରେ ବହୁତ ପ୍ରାୟ ଲୋକ୍ ଫେଲ୍ ହେଇଯାଏସନ୍। ତାର ସମସ୍ୟା କାଣା କି କାଣା ସେ ଡିଜିଜ୍ ଆଏସି, କାଣା କେନ୍ତା ମ୍ୟାନେଜମେଣ୍ଟ କରାଯାଏସି, ତାର ବିଷୟରେ ଟିକେ କହୁନ୍। ଏକ୍ଚୁଆଲି ତ ଆମର ଏନେ ନଡ଼ା ନାଇଁ ରଖୁଁ ଆମେ। ଆଚ୍ଛା। ନଡ଼ା ଲାଗି ସମସ୍ୟା ହେ, ନଡ଼ାରେ କାଏଁ ଯେ ଛାଡ଼ି ଛୁଡ଼ା ଦେସନ୍ ଧାନ କାଟଲା ପରେ। ଆଚ୍ଛା। ନଡ଼ା କଲେକ୍ସନ କରବାଟା ମେନ୍ ଉଦ୍ଦେଶ୍ୟ ହେ। ହଁ। ପାଲ୍ ନା ଟିକେ ହେଲେ ବି ହେତ୍କି ନି ହେଇପାରବା। ଆଚ୍ଛା। 50% ହଉଛି। 50%। ଆର୍ ନଡ଼ା ଯଦି କରବ 80% ଟିକେ ହଉଛି। ଆଚ୍ଛା। ଆର୍ ଗୁଟେ କଥା ହଉଛି, ଇନେ ଟ୍ରେନିଂର ଦକ୍ଷତା ନାଇଁ ନା, ଯେନ୍ ମାନେ ଫେଲ୍ ହେଇଯାଉଛନ୍, କରବା ଲାଗି ଚାଷୀ ଇଚ୍ଛୁକ ନାଇଁ ନା। ଇଚ୍ଛୁକ ନାଇଁ ନା। ହଁ, ମେନ୍ କଥା ଟ୍ରେନିଂ ଲାଗି ବି ଦରକାର। ଆଚ୍ଛା। ଏଇ କଥା ଆର୍। ତ ଆପଣ ଇଟା ଯେନ୍ ଚାଷ କରସନ୍, ତ ନଡ଼ାକେ କେନ୍ ହିସାବେ ବତରାସନ୍ ଆପଣ ତ? ନଡ଼ାରେ ଆକ୍ଚୁଆଲି ତ ଟାଙ୍କି ଫାଙ୍କି ନି ଥିଲା ଆଗେ, ଜରି ଦେଇକରି ମୁଇଁ କରିଥିଲି। ଆଚ୍ଛା। ତାପରେ ଆମର ଟେଣ୍ଟ ହାଉସର ଡ୍ରମ୍ ଗୁଡ଼ା ଥିଲା 10-12ଟା, ହେ ଭିତରେ ଭରି କରି ଚୁନ୍ ବାବେଷ୍ଟି ଦେଇକରି ବିଶୋଧନ କରେ। ତ କେତେ ନଡ଼ାରେ କେତେ ଚୁନ୍ ଦେସନ୍ ଆଉ ବାବେଷ୍ଟି ଦେସନ୍, କିଛି କହିପାରବେ? ସେଟା ତ 200 ଲିଟର ହିସାବେ ଏମିତି ପାଇକ୍ ଚୁନ୍ ଦିଆ ହେସି, ବାବେଷ୍ଟି 10 ଗ୍ରାମ ଦେଇକରି ଗୋଲେଇ କରି। ଆଚ୍ଛା। ସେନେ ନଡ଼ା ବିଶୋଧନ କରାହେସି 12 ଘଣ୍ଟା ପାଖାପାଖି, ଯଦି ନଡ଼ା ହେଇଥିବା ବୋଲେ। ହଁ। ଆର୍ ପାଲ୍ ହେଇଥିବା ବୋଲେ 6 ଘଣ୍ଟା, 7 ଘଣ୍ଟା ଏମିତି ବତରା ହେସି ଆର୍। ବତରା ହେସି, ତାପରେ ସେଟାକେ ଆପଣ ବାହାରେ ରଖସନ୍? ତାପରେ ଶୁଖା ହେସି ଟିକେ। ହଁ। ପାଏନ୍ ଯଦି ନିଗିଡ଼ି ଗଲା ଠିକ୍ ବେଲେ ତାକେ ବେଡ୍‌ରେ ପକାବା ଲାଗି ପ୍ରସ୍ତୁତ ହେଲା ବୋଲି ଜାନସୁଁ। ଆଚ୍ଛା, ତ ଗୁଟେ ବେଡ୍ ଲାଗି ଗୁଟେ ବୋତଲ ମଞ୍ଜି ଲାଗ୍ସି, ନାଇଁ କେଁ? ହଁ, 200 ଗ୍ରାମର ମଞ୍ଜି। 200 ଗ୍ରାମର ମଞ୍ଜି। ତାର ସାଙ୍ଗେ କାଣା ଦେସନ୍? ବେସନ ଆର୍ ଚୋକଡ଼ ଲାଗ୍ସି। ବେସନ ଆର୍ ଚୋକଡ଼ ଦେଇକରି ଜରି ତୁପି ଦେସନ୍। ଜରି କେତେ ଦିନରେ ଖୋଲସନ୍? ଜରି 7 ଦିନରେ ଦେଖିକରି ତାର ଫିମ୍ପି ଯେନ୍ତା ମାରି ଯିବା ସବୁଆଡ଼େ, ଆଚ୍ଛା। କୋହଲିଆ ଟେକା ହେଇଥିବା, ଆଚ୍ଛା। ସେ ଟାଇମ୍‌ରେ ଖୋଲା ହେସି। ଜରି ଖୋଲା ହେସି, ନାଇଁ କେଁ? ହଁ, ତାପରେ ଦେଖିକରି ସାଇଡ୍ ସାଇଡ୍ ନେ ଯଦି ଶୁଖି ଶୁଖା ଯାଇଥାଏ, ପାଏନ୍ ସ୍ପ୍ରେୟରରେ କି ପାଇପରେ ଦିଆ ହେସି। ଆର୍ ମକ୍ସର ଯିବା ଲାଗି ଉପରେ ଉପରେ ଝିଟା ହଉଛି ବୋଧେ ଖରା ଦିନ କି ନାଇଁ? ଆଚ୍ଛା, ଖରା ଦିନ ଥି, ହଁ, ହଁ। ତିନି ଥର ଚାରି ଥର ପାଏନ୍ ଲାଗୁଛି। ତ ଆପଣ ଇଟା ବର୍ଷ ସାରା ପୁରା ଚାଷ କରୁଛନ୍ ନାଇଁ କେଁ? ବର୍ଷ ସାରା। ଠିକ୍, ଠିକ୍। ତ ମୁଇଁ ଆପଣଙ୍କୁ ପଚରାବାକେ ଚାହିଁବି, ଆମେ ଯଦି ଭବିଷ୍ୟତରେ ଯଦି ଭଲ୍ କରି ଯେ ଚାଷୀ ଚାଷ କରବାକେ ଚାହେବା, ତ ନୂଆ ଚାଷୀ ମାନକେ ଆପଣ କାଣା ଉଦାହରଣ ଦେବେ? କେତେ ବେଡରୁ ଷ୍ଟାର୍ଟ କରବେ, କେନ୍ତା କରବେ? ଏନେ ତ କମ୍ ସେ କମ୍ 5-7 ବେଡ ଧରି କରି ଶିଖବାର କଥା ନୂଆ ଲୋକ୍। ଆଚ୍ଛା। ଧୀରେ ଧୀରେ ବଢ଼ବାର କଥା। ଆର୍ ଏନେ କେନ୍ତା ମଞ୍ଜି ୟୁନିଟ୍ ଗୁଟେ ଜରୁରୀ ହେ। ମଞ୍ଜି ୟୁନିଟ୍ ଗୁଟେ ବି ସରକାରକେ ଆମେ ସହାୟତା ମାଗୁଛୁଁ। ଆଚ୍ଛା। ୟୁନିଟ୍ ଯଦି ହେବା, ପ୍ରୋସେସିଂ ନାଇଁ କରି ଆମେ ନିଜେ ମଞ୍ଜି ଉତ୍ପାଦନ କରିକି ଚାଷୀ ମାନକେ ଯୋଗେଇ ଦେଇ ପାରମୁ। ଆଚ୍ଛା।